ହ୍ୟାଲୋ ଫ୍ରେଣ୍ଡସ୍, ଜୟ ଜଗନ୍ନାଥ। ଆଜି ମୁଇଁ ଇ ଭିଡିଓଟା ବନାବାର ମାନେ ହଉଛେ, ଆପଣମାନଙ୍କର ଠାନେ ଗୁଟେ ରିକ୍ୱେଷ୍ଟ ଆଣିଛେଁ, ଆଉ ସେଟା ମୁଇଁ ଆପଣମାନଙ୍କର ଠାନେ ଅନୁରୋଧ କରି କରି କହୁଛେଁ। ଆପଣମାନେ ହୁଏତ ମତେ ଖରାପ ବି ବୋଲିକରି କହିପାରନ୍, ହେଲେ ମୁଇଁ ଆପଣମାନକେ ଗୁଟେ ଅନୁରୋଧ କରବାର୍ ଲାଗି ଚାହୁଁଛେ ସାଙ୍ଗମାନେ, ଯେହେତୁ ଆମର୍ ଲାଇଫଟା, ଆମର୍ ଲାଗି ନି ହେଲେ ବି ଆମର୍ ଫ୍ୟାମିଲିର ଲାଗି ବହୁତ ଇମ୍ପୋର୍ଟାନ୍ସ ଏ। ଆମର୍ ଗୁଟେ ଜୀବନରେ ଆମର୍ 100ଟା ଜୀବନ ଜଡ଼ିତ ହେଇକରି ଥିସି। ଆମେମାନେ ଇ ଜିନିଷ୍କେ ସବୁବେଲେ ଭୁଲି ଯାଏସୁଁ, ଆଉ ଯେତେବେଲେ ଜାଣା ଇଚ୍ଛା ଲାଗଲା ତାଣା କାମ କରି ପକାସୁଁ। ଦେଖୁନ୍, ଆପଣମାନେ ଇ ଭିଡିଓକେ ଦେଖିଲେ ଜାଣିପାରବେ ହୁଏତ ମୁଇଁ କାଣା କହବାର୍ ଲାଗି ଚାହୁଁଛେଁ ଯେ। ଦେହ ଖରାପ ଥିଲା। ଦୁନିଆରେ ନାହାନ୍ତି ସେ। ବାପା, କାହିଁକି ଛାଡ଼ିକି ପଳେଇଲ ମତେ? ମୋ ଧନ, ତୋ ବାପା କିଛି ହେଇନି। ତୁ ହ୍ୟୁମାନ ସାଗର, ତୁ ହ୍ୟୁମାନ ସାଗର। ଇ ଭିଡିଓ ଯେତେବେଲେ ଦେଖିନି, ମତେ ବହୁତ ଖରାପ ଲାଗଲା, ବହୁତ ମତେ କନ୍ଦା ଲାଗଲା। ମୁଇଁ ସହି ନି ପାରନି ଆଉ ବାଧ୍ୟ ହେଇକରି ମୁଇଁ ଇ ଭିଡିଓ ବନେଇଛେଁ, ଯେହେତୁ ଆପଣମାନକେ ବି ମୁଇଁ କିଛି ଗୋଟେ କହିପାରମି ବୋଲିକରି। ହୁଏତ ମୁଇଁ କାହାର ଖୁସି ଟାଇମ୍ରେ ମୁଇଁ ଆଟେଣ୍ଡ କରି ନି ପାରେ, ହେଲେ ମତେ କାହାର ଦୁଃଖ ଦେଖି ନି ଆସେ। ମୁଇଁ କେବେ ବି କାହାର ଦୁଃଖ ଦେଖି ନି ପାରେ, ମୁଇଁ ବହୁତ ଭାଙ୍ଗି ପଡ଼୍ସି। ଆଉ ମତେ ବହୁତ ଖରାପ ଲାଗଲା, ଯେହେତୁ ତାର ବି ଗୋଟେ ଛୋଟ ଛୁଆଟେ ଅଛେ। ଆପଣମାନକେ ମୋର ଏତ୍କି ଅନୁରୋଧ ଯେ ଆପଣମାନେ କେବେ ବି ନିଜର ଛୁଆର ଲାଗି ଖାଲି ନିଜର ଖୁସି ନି ଦେଖୁନ୍, ନିଜର ଛୁଆର ଲାଗି। ଆମର୍ ପଛାଡ଼େ ଯେନ୍ ଆମର୍ ମା ବାପା ଅଛନ୍, ଆମର୍ ଛୋଟ ଭାଇଟେ ଥିବା, ଆମର୍ ଛୋଟ ଛୋଟ ଦୁଇଟା ଛୁଆ ବି ଥିବେ, ତାଙ୍କର୍ ଲାଗି ବୋଲିକରି ଆମକେ ଜିଇଁବାର୍କେ ପଡ଼ବା। ଆପଣମାନେ ଇ ଜିନିଷ୍କେ କେଁ ଭୁଲି ଯାଏସନ୍, ଆଉ ଯେତେବେଲେ ଜାଣା ଇଚ୍ଛା ଲାଗଲା ତାଣା କରସନ୍। ଦେଖୁନ୍, ତାର ଦୁଃଖ ଦେଖୁନ୍। ସେ ତ ଯିଏ ତ ମରିଗଲା, ସେ ତ ଚାଲିଯିବା, ହେଲେ ଇ ପରିବାରର ଦୁଃଖ ଦେଖୁନ୍। ଇ ପରିବାର ବୋଲିକରି ନି ସେ, ହେନ୍ତା ବହୁତ ପରିବାର ଥିବେ, ତାଙ୍କର୍ ଭୁଲ୍ ଲାଗି ସେମାନେ ତାଙ୍କର୍ ପରିବାର ଏକା କାନ୍ଦସି। ଆଉ ମୁଇଁ ନି ଚାହବାର୍ ଯେ ଏନ୍ତା ସମସ୍ତେ ହଉନ୍, ଏନ୍ତା ସମସ୍ତେ ଆମର୍ ଧୀରେ ଧୀରେ କରି ଆମର୍ ସଂସାର ତାର୍ ମାନେ ଭାସି ଯାଉ, ଇ ଜିନିଷ୍ ନି ଚାହବାର୍। ଆମର୍ ଗୋଟେ ଜୀବନରେ ଆମର୍ 100ଟା ଜୀବନ ଜଡ଼ିତ ହେଇକରି ଥିସି। ଆମେ ଇ ଜିନିଷ୍କେ କେଁ ହେଲେ ଯେ ଭୁଲି ଯାଏସୁଁ। ଆମେ ବହୁତ ସ୍ୱାର୍ଥପର ଏ, ହେଲେ ଏନ୍ତା ସ୍ୱାର୍ଥପର ହେମା ବେଲେ ନି ଚଲି। ମୁଇଁ ଏତ୍କି କହବାର୍ ଲାଗି ଆପଣମାନକେ ଚାହୁଁଛେଁ ଯେ ଆମେ ଆମର୍ ଲାଇଫ୍କେ ସବୁବେଲେ ସୁସ୍ଥ ସବଳ କରବାର୍ ଲାଗି ଚାହୁଁ, ସବୁବେଲେ ଚେଷ୍ଟା କରୁଁ ଯେ ଆମେ ସମସ୍ତେ ଖୁସିରେ କେନ୍ତା ରହେମା। ଆଉ ଗୋଟେ କଥା, ଆମେ ଗାଡ଼ି ଚଲାଲା ବେଲେ ବି ବହୁତ ସତର୍କରେ ରହବାର୍ କଥା। ଆମେ ଯେନ୍ ଟିକେ ଯେନ୍ ଜାନିଗଲେ ଯେନ୍ ସବୁବେଲେ ମୁଇଁ ସେତା ଠାନୁ କେଁ ହେଲେ ପଛେ ରହେମି ବୋଲିକରି ଯେନ୍ ଆଗ୍ ପଛ୍ ବିଚାର୍ ନି କରି କରି ଯେନ୍ ବହୁତ ସ୍ପିଡ଼ରେ ଗାଡ଼ି ଚଲଉଥିସୁଁ, ସେ ଜିନିଷ୍ ବି ନି ହେବାର୍ କଥା। ହୁଏତ ସେ ଗୋଟେ ଭୁଲ୍ ଲାଗି କେତେଟା ଜୀବନ ଯିବା ଯେ ଆମେ କହି ବି ନି ପାରୁ। ଆଉ ଆମେ ଆଗକେ ସବୁବେଲେ ସଚେତନ ରହବାର୍ ଲାଗି ମୁଇଁ କହୁଛେଁ, ଆଉ ଏତ୍କି ରିକ୍ୱେଷ୍ଟ କରୁଛେଁ, ଆପଣମାନେ ମୋର୍ କଥାକେ ଟିକେ ଶୁନବାର୍ ଲାଗି ଚେଷ୍ଟା କରୁନ୍। ଆଜି ରାତି ଗଲେ ପାହି, ଜଳିବ ମୋ ଜୁଇ, ଜଳିବ ମୋ ଜୁଇ। ଦୁନିଆରୁ ଚାଲିଯିବି, ନଥିବ ମୋ ଛାଇ, ନଥିବ ମୋ ଛାଇ। ହ୍ୟୁମାନ ସାଗରର ଗୀତ ଶୁଣିକରି ଆପଣମାନେ ବି କାନ୍ଦି ପକାବେ। ଆଉ ସେ ତ ଆଉ ଆମର୍ ଦୁନିଆରେ ଆଉ ନେଇନ। ତାଙ୍କର ଆତ୍ମାର ଶାନ୍ତି ଲାଗି ମୁଇଁ ଏତ୍କି କହେମି ଯେ ଆପଣମାନେ ସମସ୍ତେ ପ୍ରାର୍ଥନା କରୁନ୍, ତାର ଆତ୍ମାକେ ଶାନ୍ତି ମିଲୁ। ଠିକ୍ ଅଛି, ରହିଲି।